ମିନି ପାୱାର ୱିଡର ନେ ଚାଷ୍ କନୁ, ଯେନ୍ଟା କି ତସି ଦେନୁ। ତାରପରେ ଏଟାକେ ନାଲି କରବାକେ ପଡ଼ସି ନା। ନାଲି। ଫାଇନାଲି ଗାଇସ୍, ଦେଖିପାରୁଥିବ କୋବି ପଲା। ଆଚ୍ଛା, ଆମେ ଯିମୁ କୋବି ପଲା ଜଗାବା ଲାଗି। ଫାଇନାଲି ଗାଇସ୍, ଏଟା ଆମ ବୋର୍ ତୁନ୍ ପାଏନ୍ ଆସୁଛେ, ଦେଖିପାରୁଥିବେ। ସବକେ ମୋର୍ ଜୁହାର, ହର ହର ମହାଦେବ, ଜୟ ଜଗନ୍ନାଥ। ହେଲୋ ଭାଇ, ନମସ୍ତେ, କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଆପଣମାନେ ସବୁ ବହୁତ ଭଲ୍ ନେ ଥିବେ, ମୁଇଁ ବି ବହୁତ ଭଲ୍ ନେ ଅଛେଁ। ତ ଫାଇନାଲି ଗାଇସ୍, ଆଜି ମୁଇଁ ଆପଣମାନକେ ଦେଖାମି କି କୋବି ଚାଷ୍ କେନ୍ତା କରସନ୍ ଆଉ କୋବି ପଲା କେନ୍ତା ଜଗାସନ୍। ତ ଭିଡିଓକେ ଲାଷ୍ଟ ତକ୍ ଦେଖ, ଆଉ ଭଲ୍ ଲାଗଲେ ଚ୍ୟାନେଲ୍ ଗୁଟେ ସବସ୍କ୍ରାଇବ୍ କରିଦେବେ। ତ ଫାଇନାଲି ଚାଲ, ମୁଇଁ ଆପଣମାନକେ ଦେଖଉଛେଁ। ଗାଇସ୍, ଦେଖିପାରୁଥିବେ କୋବି ପଲା ପୁରା ତିଆର୍ ହେଇଛେ ସବୁ, ଦେଖିପାରୁଥିବେ। ତ ଇ ସାଇଡ୍ ନେ ଲଗାଲେ ଗଛଟା ବଡ଼ ହେସି, ଆଉ ବେଶୀ ଗଛ ବଡ଼ ହେଲେ ବି ଏତେ ଟିକେ ଗଛ ବଡ଼ ନାଇଁ ହୁଏ, ଆଉ ଛୋଟିଆ ବେଲେ ଲଗାଲେ ବି ଗଛ କୁଇ ଯାଏସି। ଦେଖିଥିବ, ଗଛ ସାଇଜ୍ ଦେଖିପାରୁଥିବେ। ତ ଫାଇନାଲି ମୁଇଁ ଆଗକେ ଆପଣମାନକେ ଦେଖେଇ ଦଉଛେଁ କେନ୍ତା କରି ଜଗାସନ୍। ଗାଇସ୍, ଦେଖିପାରୁଥିବେ, ତ ଏଟାକେ ଆମେ ଫାର୍ଷ୍ଟ ମିନି ପାୱାର ୱିଡର ନେ ଚାଷ୍ କନୁ, ଯେନ୍ଟା କି ତସି ଦେନୁ। ତ ମାଏଟ୍ ପୁରା ଗୁଣ୍ଡ ହେଇଯାଇଛେ, ଦେଖିପାରୁଥିବେ, ମାଏଟ୍ ପୁରା ଗୁଣ୍ଡ ହେଇଯାଇଛେ। ତାରପରେ ଏଟାକେ ନାଲି କରବାକେ ପଡ଼ସି ନା, ନାଲି କନୁ ନା, ଏଟା ଦେଖିପାରୁଥିବେ। ତ ମୁଇଁ ଆଗକେ ଦେଖେଇ ଦଉଛେ ଆପଣମାନକେ କେନ୍ତା ହେଇଛେ ଭିଉ। ତ ଫାଇନାଲି ଦେଖିପାରୁଥିବେ କି ଏନ୍ତା ନାଲି କରବେ। ଆଉ ତାରପରେ ଏଟାକେ ପେନ୍ ଛପାମୁ। ତ ପେନ୍ ଛପେଇକି ଆପଣମାନକେ ଦେଖେଇ ଦଉଛେଁ। ଫାଇନାଲି ଗାଇସ୍, ଦେଖିପାରୁଥିବେ କୋବି ପଲା। ଆଚ୍ଛା, ଆମେ ଯିମୁ କୋବି ପଲା ଜଗାବା ଲାଗି। ଫାଇନାଲି ଗାଇସ୍, ଏଟା ଆମ ବୋର୍ ତୁନ୍ ପେନ୍ ଆସୁଛେ, ଦେଖିପାରୁଥିବେ। ତ ଆମର ଇଆଡ଼େ ପେନ୍ ଛପଉଛୁ ଏଟା। ତ ଏଟା କୋବି ଗଛ ଯାକ ଜଗା ହେଲାନ, ଦେଖିପାରୁଥିବେ, ଗୁଟେ ଗୁଟେ ଲାଇନ୍ ଥି ସାତଟା ଗଛ ଯାକ ଜଗା ହେଇଛେ। ତ ଜଗାବା ଷ୍ଟାର୍ଟ ହେଇଗଲାନ। ଏପଟେ ଆମ ବାପା ମା ଜଗଉଛେ। ତ ଦେଖିପାରୁଥିବେ, ଏମିତି କରି କୋବି ଗଛ ଜଗାସେ। ତ ଫାଇନାଲି ଗାଇସ୍, କୋବି ବଡ଼ ସରିଗଲାନ, ଦେଖିପାରୁଥିବେ। ତ ଏଟା କମ୍ ଜାଗା ଥିଲା, ହେଲେ କମ୍ ରୁପମୁ, ଆଗକେ ଗୋଟେ ବଡ଼ ଜାଗା ଅଛେ, ସିଆଡ଼େ ରୁପମୁ। ତ ଦେଖିପାରୁଥିବେ କେନ୍ତା ସୁନ୍ଦର ହେଇଛେ କୋବି ଗଛ। ତ ଦେଖିପାରୁଥିବେ, ଏମିତି କୋବି ଗଛ ଜଗାସନ୍। ଇ କୋବିଟା ଆଗେ ଜଗେଇଥିନୁ, ତ ବହୁତ ବର୍ଷା ହେଲା, ହେଥିଲାଗି ଗଛ ବଢ଼ି ନାଇଁ ପାରଲା, ଦେଖିପାରୁଥିବେ ଏଟା। ତ ଅଧା ଗଛ ମାନେ ନାଇଁ ନା ମଝି ମଝି। ତ ଏଇଟା ଏବେ ନୂଆ ଜଗଉଛୁଁ। ଫାଇନାଲି ଗାଇସ୍, ତ କୋବି ଗଛ କେନ୍ତା ଜଗାସନ୍ ସବୁ ତ ଆପଣମାନେ ଦେଖିପାରିଲେ। ତ ଭଲ୍ ଲାଗିଲେ ଚ୍ୟାନେଲ୍ କେ ଗୁଟେ ସବସ୍କ୍ରାଇବ୍ କରିଦେବେ। ଆଉ ଦେଖା ଆମେ ଆଉ ଗୁଟେ ଭିଡିଓ ନେ। ସବକେ ମୋର ଜୁହାର।